ଠିକ୍ ଅଛେ। ତୁତି ଜାଣିଥା ରେ, ତୋକେ ହେଲା। ଆରେ ହେ ପର ପିରତି ବିଷମ। ଓରେ, ଏନ୍ତି ଜନମ ଗୁଟେ କର୍ତା ବେଲେ ଲୋକର ପାଖେ ପାଖେ ଥିତ ନା। ଏ ରାଜା ଠାଟେ ବୁଲୁଛେ ଆର୍ ଝାଡୁଛେ, କାହା କହନେ ବାଲା ନାଇଁ। ଏ କରବା ବାଲା ନାଇଁ। ଆଗୋ ହେ ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ସେ ତ ହୋଇଲା ରହି ପାଷାଣ। ସେ ତ ହୋଇଲା ରହି ପାଷାଣ। ଦୂତୀ ଜାଣିଥା ରେ, ପର ପିରତି ବିଷମ। ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ଅଟେ ତା ନିଜ ପତି ରେ ମୋର, ଜାଣିଥା ଦୂତୀ। ତାର ତ କେବେ ନେଇ ହେଲା ମରଣ। ତାର ତ କେବେ ନେଇ ହେଲା ମରଣ। ଦୂତୀ ଜାଣିଥା ରେ, ପର ପିରତି ବିଷମ। ବୃନ୍ଦାବତୀର ସ୍ୱାମୀ ହେଲେ ଜଳନ୍ଧର। ଆଚ୍ଛା। ଜଳନ୍ଧର ଦାନବ ଅନ୍ୟାୟ ଅତ୍ୟାଚାର, 33 କୋଟି ଦେବତା ମଣ୍ଡଳୀ, ଋଷି ମୁନି ତପସ୍ୱୀ କାହାକୁ ସେ ସମ୍ମାନ ନାଇଁ କରୁଥିଲେ। ହଁ। ତ ଦିନେ ନାରଦ ମହର୍ଷି ଜଳନ୍ଧରକେ କହେଲେ ଯେ, ବାବୁରେ, ତୋର ଠାକରେ ବଳ, ବୁଦ୍ଧି, ଶକ୍ତି, ଘର ଦୁଆର ସବୁ ଅଛେ। ହଁ, ହଁ। କିନ୍ତୁ ମନେ ରଖିତା, ଗୁଟେ ଜିନିଷ ତୋର ଥି ନାଇଁ ନ ବୋଇଲେ। କାଣା ନାଇଁ ନ? ଆଇରନ୍ 5 ଗାଡ଼ିଟେ ନାଇଁ ନ। ଏଟା, ଏଟା ନାଇଁ। ପାର୍ବତୀଙ୍କର ପରି ସୁନ୍ଦରୀ ସ୍ତ୍ରୀ ତୋର ପାଖରେ ନାଇଁ ନ। ବୃନ୍ଦାବତୀ ସ୍ୱାମୀ ଶୁଣିକରି ଜଳନ୍ଧର ଆଶ୍ଚର୍ଯ୍ୟ ହେଇଗଲେ, ପାର୍ବତୀ କାଣା ମୋର ସ୍ତ୍ରୀରୁ ଏତେ ସୁନ୍ଦର? ହଁ। ପାର୍ବତୀକୁ ହରଣ କରିବା ପାଇଁ କୈଳାସପୁରକୁ ଯାଇଛି। ଏ, ଚାଲ ରେଡି ହ। ସାମାନ୍ୟ ଦାନବ। ଆଚ୍ଛା। ରେଡି ହ। ତ ମହାଦେବ କ୍ରୋଧ ହେଇଗଲେ। ହଁ, ହଁ। ଆଗୋ ପାର୍ବତୀ ପତି ପ୍ରଭୁ ପଞ୍ଚାନନ। ସତ୍ୟ ସଙ୍ଗେ ଦିନେ କଲେ ତରଣ ରେ ମା, କଲେ ତରଣ। ଜଳନ୍ଧରକେ ମାରିଦେବି ବୋଇଲେ ଆରେ ମହାଦେବ ତ୍ରିଶୂଳ ଧରଲେ। ଧରଲେ। ମହାଦେବ ମାରି ନାଇଁ ପାରୁଛନ୍ ଜଳନ୍ଧରକେ, ବର୍ଷ ବର୍ଷ ବିତିଗଲା ତାଙ୍କ ସଙ୍ଗେ ଯୁଦ୍ଧ। ମହାଦେବଙ୍କର ମୃତ୍ୟୁ ନାଇଁ ହଉଥାଇ, ହଁ, କି ଜଳନ୍ଧରଙ୍କର ମୃତ୍ୟୁ ନାଇଁ ହଉଥାଇ, କିଏ କାହା ଠାରୁ କମ୍ ନାଇଁ ନ ଦେଖ ତ। ଦୁଇକେ ଦୁଇ ନାଇଁ ମରୁଥି। କିହେ ନାଇଁ ମରୁଥାଇ। ଛି, ନାଇଁ ମରୁଥି ପରେ। ମତେ ଜନ୍ନି ଆଗର୍ନୁ 2-3 ଦିନନୁ ଯଦି ଫୋନ୍ ଫୁନା ଲଗାଇ ଦେଇଥିତେ, ପୁରା ଦୁଇକେ ଦୁଇ ଜୀବନ ଉଡ଼ାଇ ଦେଇଥିତି। ଏ ମା। ତୁମେ ଜଳନ୍ଧରକେ ତୁମେ ମାରବ? ମାର ବେଲେ କାହାକେ ମାରି ନାଇଁ। ମାର ବେଲେ କାହାକେ ନାଇଁ, ଯାର ପାଦ ତଲେ 33 କୋଟି ଦେବତା ଖଟୁଥିଲେ ଜଳନ୍ଧର। ତାହେଲେ ମୁଇଁ ନାଇଁ ପାରେ ବୁଆ। ହଁ। କାଁ ହେଲା ଯେ ଦୁହି ଲୋକର ମୃତ୍ୟୁ ନାଇଁ ହଉଥାଇ ଜାଣିଛ? କାଁ ହେଲା ଯେ? ଆର୍ ସତୀତ୍ୱ ବଳରେ ଦୁହେଁ ବଳିଆର। ଆଚ୍ଛା। ସତୀତ୍ୱ ବଳରେ ଦୁହେଁ ବଳିଆର। ତାର ତ କେବେ ନେଇ ହେଲା ମରଣ। ତାର ତ କେବେ ନେଇ ହେଲା ମରଣ। ଜାଣିଥା ରେ, ପର ପ୍ରିୟ। ବୃନ୍ଦାବତୀ ସତୀ ଥିଲେ ବୋଲିକରି ମହାଦେବଙ୍କର କିଛି ଊଣା ନେଇ। ମା ବୃନ୍ଦାବତୀ ସତୀ ଥିଲେ ବୋଲିକରି ଜଳନ୍ଧରକେ ମଧ୍ୟ ମହାଦେବ ମାରି ନାଇଁ ପାରେ। ଆଚ୍ଛା, ଆଚ୍ଛା। ତୁମେ ହେ ପିଲାର କଥା କହି ଆସିଛ। ହେ ପିଲା କେନ୍ତା ପିଲା ଯେ ତୁମେ ନାଇଁ ଜାଣି? ଏ ମା ଗୋ, ହେ ପିଲାକେ ଯେ ଯଦି ଦୁଷି ଦେବା, ମୁଇଁ କାଲକେ ସକାଲେ ଗାଁ ଥି ଥାଇ ନାଇଁ ନା। ଛି ଗୋ। ହଏ ଗୋ ମୋର୍ ମା, ଭଗବାନ ତାହାକେ ଲେଞ୍ଜ ଗୁଟେ ନାଇଁ ଦି, ଆର୍ ସିଂ ଦୁଇଟା ନାଇଁ ଦି। ହେଲେ ପିଲା ଗୋବର ହଗୁଛେ, ଗୋବର, ଗୋବର। ଏ ମାହେ, ଖର୍ସି ହଗୁଛେ ବଏଲା କେ, ଗଲା ବର୍ଷ ଆମର ଟିକେ ଧାନ କମି ଗଲା। ମାନେ ପିଲା। ହଁ, ହେ ପିଲାକେ ନେଇ ନି 8 ଦିନ ଆମର ଖେତେ ହଗେ ଦେନି ଯେ ବର୍ଷ ଧାନ ବଲବ କେ। ତାର ମା 22 ତାରିଖ, ଗଲା ମାସର 22 ତାରିଖ ଧାନ କାଟି ସମଲା ଯେ ଆର୍ ଡୁଲି ନୁ ନେ ବାହାରି ପାରବାର। ହେ ପିଲା କାଁ କାଣା କଲେ ତୁମେ ଜାଣିଛ କାଏଁ? କାଁ କାଣା? ଆଗୋ ଏଣେ କପଟି ଆମର କପଟ କଲେ। ଜଳନ୍ଧର ବେଶ ନିଜେ ଧଇଲେ, ବୃନ୍ଦାବତୀ ହରିଲେ। ଜଳନ୍ଧର ସ୍ତ୍ରୀ ବୃନ୍ଦାବତୀ ସତୀ ଥିବାର ପର୍ଯ୍ୟନ୍ତ ତାକୁ ଆଉ କିହେ ମାରି ନାଇଁ ପାରନ୍। ଭଗବାନ ବିଷ୍ଣୁ ଦୁଇଟା ଅବତାର ଧାରଣ କଲେ। ଗୁଟେ ଅବତାରେ ଜଳନ୍ଧର ସାଙ୍ଗେ ଯୁଦ୍ଧ କରୁଛନ୍, ଆଉ ଗୁଟେ ଅବତାରରେ ଜଳନ୍ଧର ରୂପ ଧାରଣ କରି କରି ତାର ସ୍ତ୍ରୀ ବୃନ୍ଦାବତୀ ସଙ୍ଗେ ରମଣ କଲେ। ଆଗୋ ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ଇଟା ପର ପୀରତିର ଗୁଣ। ଇଟା ପର ପୀରତିର ଗୁଣ। ଢୁକି ଜାଣିଥାଏ ପର ପୀରତି। ମା ମାଉସୀ ଗୋ, ମୋର୍ କଥା ଘେନ। ପର ପୀରତିରେ ନାଇଁ ଦେବ ମନ ଗୋ ମା, ନାଇଁ ଦେବ ମନ। ଯିଏ ଯଦି ନିଜର ସ୍ୱାମୀ ଥାଇ କରି ଅନ୍ୟ ପୁରୁଷ ସଙ୍ଗେ ସମ୍ପର୍କ ରଖବା, ଓଡ଼ିଆ ଭାଗବତରେ ଜଗନ୍ନାଥ ଦାସ କହିଲେ, ସାତ ଜନ୍ମ ପର୍ଯ୍ୟନ୍ତ ସେ ଅଳ୍ପ କାଲକେ ବିଧବା ହେଇକରି ରହେବା। କେନ୍ ହୋ କିନି, ହମୁଇ ତ ନାଇଁ ହେବାର୍ ତାଲ। ହେବୁ। ନେ ହେ। ହେବୁ। କେତେଟା କରିଛୁ ନେ ପୁତା? ତିନଟା। ଏ ବୁଆ ଦେଖ ଗୋ। ଭାଇ ଖାଇ। ତିନଟା। ସାତ ଜନ୍ମ ପର୍ଯ୍ୟନ୍ତ ଗୁଟେ ନାରୀ ବିଧବା ହେଇକରି ରହେସି, ଜାଣିଛ? ହଁ। ଯିଏ ଯଦି ନିଜର ସ୍ୱାମୀ ଛାଡ଼ି କରି ଅନ୍ୟ ପୁରୁଷ ସଙ୍ଗେ ସମ୍ପର୍କ ରଖେ। ତାହେଲେ ଗୁଟେକେ ଠେସି ଦେବାର ପଡ଼ବା। ମା ମାଉସୀକୁ କରେ ଜୁହାର। ଛନକ ସୁଖ ଲାଗି ନାଇଁ ହେବ କାତର ଗୋ ମା, ନାଇଁ ହେବ କାତର। ଇଟା ଭାବିଲେ ଖିଛେ ବିପିନ। ଇଟା ଭାବିଲେ ଖିଛେ ବିପିନ। ଦୂତୀ ଜାଣିଥାରେ ପର ପୀରତି ବିଷମ। ଆଜି କହେଲ, କହେଲ ଆମର୍ ଗାଁ ଥି ଆସିକେ। ହଁ, ହଁ। ଆଉ ଦିନେ କାହା ଘରକେ ହେନ୍ତା କଥା କହି ନାଇଁ ଯିବ। ମଝା ପେଟେ ମାରି ଦେମେ ଯେ କରୁଥିବ ନାଇଁ। ଦୂତୀ ମୁଖେ ନ ମାରେ ଲାଜ। ଓଏ ଗୋ, ଇ ମୁନୁଷ କରା ବି ଲାଜ। ଛି। ଛି ମା, ଏନ୍ତା କାନ୍ତା। କେନ୍ତା ନି ଥିବେ ଯେ କେ? ତାର୍ କେ ନେଇ ନା। ଦୂତୀ ମୁଖେ ନ ମାରେ ଲାଜ। ଫେରି ଯ, ଫେରି ଯ, କହୁଛି ଆଜ। ବାବା ଗୋ, ତୁମେ କେତେ ଶୁଇଛ? ପଲାରେ ଏ ଦୂତୀ ବହୁ ତୁଇ ଅନୀତି। ପଲାରେ ଏ ଦୂତୀ ବହୁ ତୁଇ ଅନୀତି। ମାନ୍ୟରେ ଭଣଜା ସେ ନନ୍ଦ ସୁତ। ଦୂତୀ ମୁଖେ ନ ମାରେ ଲାଜ। ଆଗ ଫେରି ଯ, ଫେରି ଯ, କହୁଛି ଆଜ। ଦୂତୀ ମୁଖେ ନ ମାରେ ଲାଜ। ସବିତାନନ୍ଦ ରାଜା ହେବେ ମୋର ମାନ୍ୟରେ ସେ ବଡ଼ ଭ୍ରାତ। ତାଙ୍କ ପିତା ନନ୍ଦ ରାଜା ହେବେ ମୋର ମାନ୍ୟରେ ସେ ବଡ଼ ଭ୍ରାତ। ନାଇଁ ବଡ଼ ଯାରେ କିରତି କହିବା, ନାଇଁ ବଡ଼ ଯାରେ କିରତି କହିବା, ଗୋପେ କହିବେ ଦୁଚାରୁଣୀ ଆଜ, ଦୁତି ମୁଖେ ନ ମାଡ଼େ ଲାଜ। ଫେରି ଯା, ଫେରି ଯା, କହୁଛି ଆଜ, ଦୁତି ମୁଖେ ନ ମାଡ଼େ ଲାଜ। ଝଗଡ଼ି ତୁମେ, ଝଗଡ଼ି ତୁମେ ହେଲ ହେ ଶ୍ୟାମ। ଏ ମକର। ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ସଖା ସିନ୍ଦୁରକୁ କଲଙ୍କ ଲାଗିବ, ସଖା ସିନ୍ଦୁରକୁ କଲଙ୍କ ଲାଗିବ, ନ ସହିବେ ସେହି ଧର୍ମରାଜ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ସେ ଡାଲେ ବସିଥିଲେ ଶୁଆ ଶାରୀ, ସେ ଡାଲେ ବସିଥିଲେ ଶୁଆ ଶାରୀ। ଶୁଆଟିର ନାମ ମୋହନ ସୁନ୍ଦର, ଶୁଆଟିର ନାମ ମୋହନ ସୁନ୍ଦର, ଶାରୀଟି ନାମ କସ୍ତୁରୀ। ସେ ଡାଲେ ବସିଥିଲେ ଶୁଆ ଶାରୀ, ସେ ଡାଲେ ବସିଥିଲେ ଶୁଆ ଶାରୀ। ଯ, ସେ ପିଲାକେ କହବ ଯେ ପିଲା ଯଦି ମତେ ଭଲ୍ ପାଏସନ୍, ମୋର୍ ଘରକେ ନିଜେ ଆସବେ। କେଡ଼େ ତାକତ ବାଲା ଯେ ଅଛନ୍ ଦେଖୁଁ। ତୁମର ଲାଗି ତ ଗୋ ସଜନୀ, ପିଲା ରାଧା, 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 ରାଧା ହେଇ ମରୁଛି। ରାଧା, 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 ଶୁଇଥିଲେ ରାଧା, ରାଧା, ବସିଥିଲେ ରାଧା, ରାଧା, ଯେତେବେଲେ ପାରିଲେ ସେତେବେଲେ ରାଧା, ରାଧା, ରାଧା। ଏ ମା, ଏ ଯୋ 12 ବଜେ କଥା। ଓଲି ନା ବସିଥିଲା ଗୋ। ଆମେ ବୁଲ୍ ବୁଲା ଦିନୁ ଆରୁ ଟିକେ ଡାଲୁଆ ଚାଷ କରୁଛୁ, ଖେତ ଆଡ଼େ ଯିମାକେ ବଏଲାକେ ଭୁସ୍ କରି ଉଠଲା ଆରୁ ଛକ୍ ଲଗେ ଠିକ୍ ବୁଇଲ୍ କେ ଥେବା ଲାଗେ, ବୁଇଲ୍ ଆର୍ ଲେଞ୍ଜକେ ଏନ୍ତା ଗଲା ଆରୁ ସୁତ ରହୁଛେ। ଏ, ତୁଇ କାଣା କରୁଛୁ ରେ ବଏଲା ଇ? ଏ ବୁଆ, ଇଟା ମୋର୍ ରାଧା ମାଏର୍ ବେନି କେ ସୁତ ରହୁଛେ ବୋଲୁଛେ। ଏ ବୁଇଲର୍ ଲେଞ୍ଜ କେ। ଦେଖଲେ ବୁଇଲର୍ ଲେଞ୍ଜ। ସେ ସବୁବେଲେ ଖାଲି ରାଧା, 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 ରାଧା। ହେନ୍ତି କେତେ ଶୁଖି ଗଲା ନା। ରାଧା ବୋଲସନ୍। ଯ ହେନ୍ତା ହେଲେ କହବ ଯେ ତୁମର ମାଇ ଘରକେ ତୁମେ ନିଜେ ଯିବ। ଆଚ୍ଛା, ଘରକେ ଡକଉଛ? ହଁ। ଦରବାର ଲଗ ବଜେଇ ଦେବା। କେନ୍ତା ବଦମାସ ପିଲା ଯେ ତମେ ଚିହ୍ନିଛ? ଆର୍ ଗୁଟେ କଥା କହ। ହଁ। ଚାରିଟା ଦିଗରେ 16ଟା ତାଲା ଦେଇଥିବେ। ଏ ମା। ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ମତେ ଜଗି କରି ରହବେ। ମାରିଦେବେ ନା ଗୋ। ସେ ପିଲା ଯଦି ଖୁଲି କରି ଆସବେ, ହଁ। 16ଟା ତାଲାକେ ଗୁଟେ ଚାବିରେ ଖୁଲି କରି ଆସବେ, ମୋର୍ ଘରକେ ପ୍ରବେଶ। ଓ, ତାଲା ଚାବି ଖୁଲବେ କେ? ହଁ। ଖୁଲି କରି ଆଏବେ ବଲା କେ ମୁଇଁ ଶୀତ କେ ଡରି ଯିଉଛିନି ନା। ଯ, ସେ ପିଲାକେ ଇ କଥା। ଇ ମାଇ ଦୂତିକା ବଇଲେ ଯାଉଛି ମୁହିଁ, ଆଗୋ ମୋ ବଲ ଚୟନି ମାନିଲ ନାହିଁ। ଇ ମା ଶୁଣି ରାଧିକା ନ ଦେଲେ ଉତ୍ତର। ଉତ୍ତର ଗୁଟେ ବି ଦେବାର କଥା। ମାତର ଯାଇଥିଲେ ବି ଭଲ୍ ହେଇଥିଲା ଯେ। ଆରେ ଗଲା ବାଟେ ତତେ ମାରୁ ହାପର ମା ଘିଚିବେ ବୁଢ଼ା ହୁଡ଼ାର। ଇ ମା ଦୂତୀ ପରବେଶ କୃଷ୍ଣ ପାଶର ଯେ। ଯଶୋଦା ସୁତ, ଆଗ ପଚାରନ୍ତି ସହି କି ବୋଇଲେ ରାଇ ସଜନୀ ଗୋ। ହେଡ଼ି ତୁ କହ ବହନ। ହଇ କି ଦୂତୀ ସଜନୀ, ମୋର୍ ମାଇ କାଁ ବୋଇଲେ ଗୋ ଦୂତୀ? ଇଟା ମାଡ଼ ବଲି, ଇ ମାଡ଼ ଖାଏଲି କେ ପିଲାରେ। ଏ ବାବୁ ଗୋ, ଇ ମୋର୍ ଜୀବନ ଇ ବାଦି ଯାଉଛେ ପିଲାରେ। ଏ ମା ଗୋ। ଯିବା କର ଏଟା। ଆଚ୍ଛା, ତୁମର ମାମୁଁ କିଏ? ଚନ୍ଦ୍ରସେନ? ହଁ, ହଁ। ତୁମେ ତାଙ୍କୁ କେନ୍ତା ମାମୁଁ କହେସ? ମାମୁଁ କହେସି ଗୋ, ମୋର୍ ବାପା ହେଲେ ନନ୍ଦ ରାଜା, ମା ହେଲେ ଯଶୋଦା ଗୋ। ହେଲା ପଲସଦା। ସେ ନନ୍ଦ ରାଜା ଯଶୋଦାର ପିଲା ଆସିଛନ୍ ଗୋ। ମୋର୍ ମାର୍ ନାଁ କହିଲେ ଯଶୋଦା। ଖୁଜ୍ ପେ। ଆର୍ ମୋର୍ ମାର୍ ନାଁ ଖୁଜ୍ ପେ। ଉଠ ନିଶି ପାଇଲା ଏଥର ହେ ବଂଶୀଧର, ଉଠ ନିଶି ପାଇଲା ଏଥର। ହି ଚନ୍ଦନ ହୋ ମଖେଇ, ମଖେଇ ହରି ହୋ। ହଁ, ହଁ। ହି ଚନ୍ଦନ ହୋ ମଖେଇ, ମଖେଇ ହରି ହୋ। ହଇ ଗୋ। ହି ମୋର୍ ଚନ୍ଦନ ହୋ କାଠ ମୋର୍ ଗଲାନ ସରି। ଆଗୋ କୁଞ୍ଜ ବିହାରୀ, ମୋର୍ ବଇଁଶୀଧାରୀ। ଆର୍ କାଏଁ ହେଲା ଯେ କଲା କାହ୍ନୁ ମୋର୍ ଗଲ ପାସି। ସୁନ୍ଦର। କାଏଁ ହେଲା ଯେ ବାପ ଧନ ଗୋ ଗଲ ପାସି ରେ। ହେ ଚନ୍ଦନ ମଖେଇ, ମଖେଇ ହରି ହୋ। ଚନ୍ଦନ ମଖେଇ, ମଖେଇ ହରି ହୋ। ଇ ମୋର୍ ଚନ୍ଦନ କାଠ ମୋର୍ ଗଲାନ ସରି। କୁଞ୍ଜ ବିହାରୀ ବଇଁଶୀଧାରୀ, କାଏଁ ହେଲା ଯେ କଲା କାହ୍ନୁ ମୋର୍ ଗଲ ପାସି। କୁଞ୍ଜ ବିହାରୀ ବଇଁଶୀଧାରୀ, କାଏଁ ହେଲା ଯେ ବାପ ମୋର୍ ଗଲ ପାସି। ଏ ନାନୀ। ହଁ। ଇ ପିଲାକେ ତୁମେ ନାଇଁ ଭୋର୍ ଯେ ବଲ। କାଇଁ ହେଲା ଯେ ଗୋ? ଇ ପିଲା ଭାରି ଉତ୍ପଟିଆଟେ। ବାପା ବାଗରି ବାଲ। ଦୂତୀ ପରେ କହଲା ଗୋ, ପିଲା ଗୋରୁ ସଙ୍ଗେ ସମାନ, ଭଗବାନ ଲେଞ୍ଜ ଗୋଟେ ନିତି। ଏ ମାଇ, କଲା କହ୍ନାଇ ସାରା ଲହଣୀ ଚୁରାଇ ଖାଉଥିଲେ ଗୋପପୁରେ ଘରେ ଘରେ। ଇ କଲା କହ୍ନାଇ ସାରା ଲହଣୀ ଚୁରାଇ ଖାଉଥିଲେ ଗୋପପୁରେ ଘରେ ଘରେ ଯାଇ। ଆହା! ଇଟା ନୁହେଁ ବେଆଇନ ଜାଣିଥ, ଇଟା ନୁହେଁ ବେଆଇନ ଜାଣିଥ, ଭାଙ୍ଗିରେ ମୋ ମାଇଲା ରେ ମୋ ମାଇଲା ଜଡ଼। କାହ୍ନୁ କେ ସତୀ ବେଟି ଧର ରେ ମା ମାଇଲା ଜଡ଼। କାହ୍ନୁର ଭାଙ୍ଗି ଦିଅ। 3 ଦିବସରେ ପୁତନା ଦେଲେ ଯେ ମାରି। ଆହା। ଆଗୋ ଗୋପପୁରେ ବ୍ରଜମାନେ କରୁଥିଲେ ଚାରି। 3 ଦିନ ପୁରି ଥାଏ କି ନାଇଁ ପୁରି ଥାଏ, ଦେଖ ତ, ପୁତନାକେ ମାନେ ମାରିଦେଲେ ଯେ। କ୍ଷୀର ପାନ କରିକି ସେମାନେ ଗୁଟେ ନାରୀକେ ମାରି ପକାଲେ। ମା ହେ ଜନମ ଛୁଆ? ଜନମ ଛୁଆ 3 ଦିନରେ। ପୁତନା। ମୋର୍ ମଉସା ପିଲା ବୋଲଛୁ ଯେ କେଡ଼େ ଅନ୍ୟାୟ। ପିଲା ତ ଭଲ୍ କରି ଏକ ମିଟକା ମାରି ନି ଜାନୁଥିବା ଗୋ। ଛି, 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 ଛି। ତୁମେ ନାଇଁ ପଢ଼ି ପୁରାଣ ଶାସ୍ତ୍ର? ନାଇଁ ଗୋ, ମୁଇଁ ବାରି ମାଝି କାଣା ପୁରି ଯିମି। 3 ଦିନ ପୁରଲା ପରେ ଭଗବାନ ଶ୍ରୀକୃଷ୍ଣ ପୁତନାକେ ବଧ କରିଥିଲେ। ହଁ। ପୁତନା ରାକ୍ଷସୀ କେଡ଼େ ଥିଲା ଜାଣିଛ? ହଁ। 12 ଯୋଜନ। 12 ଯୋଜନ। ସରି, 6 ଯୋଜନ ଥିଲା। ହଁ, ହଁ। 1 ଯୋଜନକେ କେତେ କିଲୋମିଟର ହେସି ଜାଣିଛ? କେତେ କିଲୋମିଟର? 12 କିଲୋମିଟର ହେସି 1 ଯୋଜନକେ। ହଁ। ବେଲେ 6 ଇଣ୍ଟୁ 12 କର। 12 ପଞ୍ଚା 60, 12 ଛକେ 72। 72 କିଲୋମିଟର। 72 କିଲୋମିଟର ତକ ପୁତନା ନାରୀ ଥିଲା। ତାର ଆୟତନ। ଆୟତନ। ହଁ। ତାର ଦୁଇଟା ସ୍ତନ ଗୁଟେ ଗୁଟେ ପର୍ବତ ସଙ୍ଗେ ସମାନ ଥିଲା। ସମାନ। ହେଡ଼େ ବଡ଼ ପିଲା ଦେଖନୁ, ହେଡ଼େ ବଡ଼ ନାରୀକେ ତୁମେ ମାରି ଦେଇଛ ଯେ। ବୋଲେ ହାତୀ ସଙ୍ଗେ ଏଇଟା ଚାଟି ନାଇଁ ଗୋ, କଥାରେ ଅଛି ପରା, ହଁ। ଆପଣା ଦେହେ ପଡ଼ିଲେ ପ୍ରମାଦ, ହଁ। ଗୁରୁ ବ୍ରାହ୍ମଣ ଶିରଚ୍ଛେଦ। ଏ ନାରୀ ହତ୍ୟା ଦୋଷ ଲାଗିଛି ନା? ପିଲା ତ ହେନ୍ତା ଗୁଟଗୁଟି ବାକି ଥିବା ନା ଗୋ। ଆଗୋ 3 ଦିବସରେ ଦେଖ ଏ ବଇଁଶୀ ଧାରି, ପୁତନାକୁ ଦେଖ ତୁମେ ଦେଲେ ସତେ ମାରି। ଏଇଟା ନୁହେଁ ବେଆଇନ ଜାଣିଥ। ହଁ, ହଁ। ଏଇଟା ନୁହେଁ ବେଆଇନ ଜାଣିଥ, ଭାଙ୍ଗି ଦେମୁ ଲାଡ଼ରେ ମା ମାଇଲା ଜର। କାହ୍ନୁକେ ସକଲି ବେଟି ଧରରେ ମା ମାଇଲା ଜର। କାହ୍ନୁର ଭାଙ୍ଗି ଦିଅ ଗୋଡ଼ରେ ମା ମାଇଲା ଜର। ଏ ବିକାଶ! ହଇକି ବାପ ଧନ କଲା କାହ୍ନୁ। ହଇକି ରାଧା ମାଇ। ଯଦି ପ୍ରକୃତ ସେ କୃଷ୍ଣଚନ୍ଦ୍ର, ତ୍ରେତୟା ଯୁଗରେ ତୁମେ ରାମଚନ୍ଦ୍ର ହେଇକରି ଜନ୍ମ ହେଇଥିଲ। ହଁ, ହଁ। ଯାହାର ପାଦ ପଦ୍ମକେ ଯୁଗ ଯୁଗ ଧରି ହର ବ୍ରହ୍ମା ନାଇଁ ପାଇଲେ। ନାଇଁ ପାଇଲେ। କୋଟି କୋଟି ଋଷି ତପସ୍ୟାରେ ବସି ଭଗବାନ ବିଷ୍ଣୁଙ୍କର ପାଦ ପଦ୍ମକେ ନାଇଁ ପାଇଲେ। ହଁ। ସେ ଭଗବାନ କାଣା ଏତେ ରାତି ଆମ ଘରକୁ ଆସିବେ? ହଁ, ହଁ। ମତେ ଅବିଶ୍ୱାସ ଲାଗୁଛି ତୁମେ କୃଷ୍ଣ ମାଇଲେ। ଅବିଶ୍ୱାସ ଲାଗୁଛି। ତୁମେ ଯଦି କୃଷ୍ଣ। ଚାଲ ତ ବାବୁ, ଅନ୍ଧାରକେ ଚାଲ। ଇନକେ କାଇଁ ଆସୁଛ? ଯେ ଇ ମୁଣ୍ଡରେ ମଞ୍ଜୁର ଚୁଲ ଦିଶୁଛେ? ଦିଶୁଛେ। ଇ ଝକଝକି ମୁକୁଟ କପାଲରେ ଦିଶୁଛେ? ହଁ, ହଁ। କାନ ଦେଖା ତ ବାବୁ, ଇ ଛୋଟ ଛୋଟ କୁଣ୍ଡଲ ଦିଶୁଛେ? ଦିଶୁଛେ। ଗଲା ଦେଖା ତ, ଉପର କର। ନାଇଁ। ନାଇଁ, ଏଟା ଆଡ଼ି ଯିବା। ଇ ଗଲା ପଟି ଉପର କର ସବ୍। ଗଲା ପଟି ଦିଶୁଛେ? ଆରେ, ମାନେ କୁକୁର ପଟି ବାଗି ଲାଗୁଛି, ଖନା, କୁକୁର ପଟି। ଏବେ ଇ ବାହାରେ ତ୍ରିଶୂଳ ଦିଶୁଛେ? ତ୍ରିଶୂଳ? ତୁମେ ଶିବ ଭକ୍ତ କି ଗୋ? ଶିବ ଭକ୍ତ। ବେଲେ ବାଇ ଚାନ୍ସ ଗଞ୍ଜି ଗୁଞ୍ଜା ପିସି ଯେସି ଲାଗି ଶିବ ଭକ୍ତ। ଏ ମାୟନେ ଦେଖ ପିଲାର ହାତେ। ନା। ପିଲା ତ ସବୁଆଡ଼େ ଘାରି ଘୁରା ହେଇଲେନ। ଇଟା ଗୁଟେ ନାଁ ଲେଖିଛେ, ଏନେ ଗୁଟେ ନାଁ ଲେଖିଛେ, ଇଟା ଗୁଟେ ବନେଇ ହେଇଛେ, ଆରା ଗୁଟେ ବନେଇ ହେଇଛେ। ଏ ଭାଇ, ଇଟା କୁଷ୍ଠ ରୋଗୀ ପିଲା ଏ। ଆମେ ଜାଣେ ବି ହେଲୁ ତୁମର କାଣା କଲା ଗୋ? କୁଷ୍ଠ ବୋଲି ନାଇଁ ଚିହ୍ନି ହେବାର ଯେ ଚିହ୍ନି ଦୁଛେ। ପ୍ରକୃତି ଯଦି କୃଷ୍ଣ, ଆହା ହା ହା। ବେଲେ କଥାଟେ ପଚରାମି। କାଣା ପଚରାବ ଗୋ ମାଇ? ରାଧିକା ବୋଇଲେ ମୋହନ ଶୁଣ, କହିଦେବ ବାପ ଗୋ, କହିଦେବ ତୁମ ପିତା ମାତା ପୂର୍ବ ଜନ୍ମ। କେଉଁ ପାପ କରିଥିଲେ ତୁମର ମାତା ପିତା? କେଉଁ ପାପ କରିଥିଲେ ତୁମର ମାତା ପିତା? ବନ୍ଦୀ ଘରେ ହେଲ ଗୋ ଜଗତ କରତା ଯେ ତୁମର ମାତା ପିତା। କୃଷ୍ଣଙ୍କୁ ଚାହିଁ ଯେ, କୃଷ୍ଣଙ୍କୁ ଚାହିଁ ରାଧା କହଇ ମୋହନ, କହିବ ଆଜ ଗୋ, କେଉଁ ପୁଣ୍ୟ କରିଥିଲେ ଗୋ ଯଶୋଦା, ପୁତ୍ର ପାଇଲେ ତୁମକୁ ଗୋ। ବିଧାତାର ଏ କି ବିଚିତ୍ର ଲୀଳା ଦେଖ। ହଁ, ହଁ। ଯେନ୍ ମା 10 ମାସ 10 ଦିନ ଧରି କରି ଅନ୍ତ ଫାଡ଼ି କରି ତୁମକୁ ଜନ୍ମ କଲା। ଜନ୍ମ କଲେ ଗୋ। କଂସର ଅନ୍ୟାୟ ଅତ୍ୟାଚାର ସହି ନାଇଁ ପାରି କରି ଗୋଳକ ବିହାରୀ ବିଷ୍ଣୁ ଅଷ୍ଟମ ଗର୍ଭରେ ଜନ୍ମ ହେଲେ ଦେବକୀ ଗର୍ଭରେ। ହଁ। ଯେନ୍ ମା ପୁତ୍ର ସୁଖ ପାଇବାର କଥା, ସେ ମା ପୁତ୍ର ସୁଖ ନାଇଁ ପାଇଲା। ନାଇଁ ପାଇଲେ ଗୋ। କିଛି ଦିନ କ୍ଷଣ ମାତ୍ରକେ ତୁମେ ଜନ୍ମ ହେଲା କାଳରେ, ହଁ, ତୁମେ ପଲେଇଗଲ ମଥୁରାରୁ ଗୋପପୁରକୁ। ହଁ, ହଁ। ତ ସେ ମା ହେନ୍ତା କାଏଁ ଭୁଲ କରିଥିଲା, କାଏଁ ପାପ କରିଥିଲା ଯେ, ହଁ, ବନ୍ଦୀ ଘରେ କଂସ ବାନ୍ଧି କରି ଏତେ କଷ୍ଟରେ ତୁମକୁ ଜନ୍ମ କଲେ? ହଁ, ହଁ। ଆଉ ଯେନ୍ ମା ଯଶୋଦା ଏବଂ ନନ୍ଦରାଣୀ ହେନ୍ତା କାଏଁ ପୁଣ୍ୟ କରିଥିଲେ ଯେ କୃଷ୍ଣକୁ ଜନ୍ମ ନେଇ କରି କରି ମଧ୍ୟ ସେ ପୁଅ ରୂପରେ ପାଇଥିଲେ? ପାଇଥିଲେ ଗୋ। ଇଆସ୍ ଖାନା ମୁନଗା ଡାଲ ଖାଇଲେ। ମାଇଁ ଗୋ, ଇ ମା ବାପା ନେକେ କାହିଁ ଯାଉଛ ଗୋ ଧନ? ଆଗୋ ମା। କାଣା କହେବାର ଅଛେ ମତେ କହ। ତମେ ଟୁକେଲଟେ ମାଗି ଯିବ ଯେ, ତୁମର ମା ବାପାର ନାଁ ତ ଆଗେ ପଡବା ତ। ଓ, ଆଗେ କାହା ଘର ଲୋକ, କାହା ଘର କେନ୍ତା ଘରେ, ପଛେ ପିଲାକେ, ପଛେ କହେସ ଯେ ବାବୁକେ ଟିକେ ପଠେଇ ଦେବ ବଲସନ୍। ହେଟା ପଛେ ବାବୁ ପଛେ ଗୋଡ଼ ଦେଖା, ଗୋଡ଼ ଲେହେଟେ, ଏନ୍ ସବୁ ପହଞ୍ଚିବ। ପଛେ ହେଟା ବାବୁ ନନି ଏନ୍ତି ଦେଖା ଦୁଖି ଆସ। ଦେଖା ଦୁଖି ଆସନ୍ ମେ ପର ମେଢା ନେ ତ। ଆଗ ତୁମର ଦେବକୀ ଏବଂ ବସୁଦେବଙ୍କର କଥା କହ। ହଁ। ଓହେ, କେ କଥା କହେମି? ହଁ। ଯେ ମାଇଁ ଗୋ, ଭିନ୍ନ କବି ଭିନ୍ନ ମତ। ହଁ ଗୋ। ନାନା କବିଙ୍କର ନାନା ମତ, ତାହା ଜାଣନ୍ତି ସୁଜ୍ଞାନୀ ପଣ୍ଡିତ। ପଣ୍ଡିତ। ଭିନ୍ନ ଏକ ରାମାୟଣ, ଅନ୍ୟ ଏକ ସୀତା। ଏବେ ଗୁପ୍ତ ଭାଗବତର କଥା ଶୁଣ। ହଁ। ମାଇଁ ଗୋ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ମାଇଁ। ହଁ, ହଁ। ଆଗୋ ମାତା ପିତା ବନ୍ଦି ହେବା କଥା ଦେବି ବୁଝାଇ। ହଁ, ହଁ। ଶୁଣୁଥାଅ ମନ ଦେଇ ରାଧା ମାଇଁ, ଶୁଣିବେ ପଣ୍ଡିତ ଭାଇ। ପ୍ରଫୁଲ୍ଲ ନାମରେ ସମସ୍ତଙ୍କୁ 400 ଭାରତ ମୁଦ୍ରା। ଲକ୍ଷ୍ମୀ ନାରାୟଣ ଏହିପରି ତାଙ୍କ ଘରେ ଅନ୍ନ ବସ୍ତ୍ରରେ ପରିପୂର୍ଣ୍ଣ କରନ୍ତୁ, ବୋଲନ୍ତୁ ଏକବାର। ହରି ହରି ବୋଲ। ସତ୍ୟ ନାରାୟଣ ଠାକୁର ସେହି ଶନିଦେବ ପ୍ରଭୁ ଅକାଳ ମୃତ୍ୟୁରୁ ରକ୍ଷା କରନ୍ତୁ, ବୋଲନ୍ତୁ ଏକବାର। ହରି ବୋଲ। ବୋଲ ଏ ସଂସାର ପାପ ଦହନ ହଉ, ବୋଲନ୍ତୁ ଏକବାର। ହରି ବୋଲ। ମାଇଁ ଗୋ। ବାବୁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଗୋରସବତୀ ପଚାରିଲ ମାତା ପିତାଙ୍କ ରୀତି। ଆହା। ଅଦିତି କଶ୍ୟପ ଗଙ୍ଗା କୂଳରେ, ହଁ, ତପସ୍ୟାରେ ରତ ଥିଲେ ବୋଲରେ ଗୋ, ଗୋମାତା ଶିମିଳିଲା। ତପସ୍ୱୀଙ୍କ କୁଶ ଗୋ ଭକ୍ଷଣ କରନ୍ତେ। କୋପ କଲେ ଦୁଇ ଜଣ ରାଧା ମାଇଁ, ଗାବଙ୍କୁ କଲେ ବନ୍ଧନ। ହଇ କି ରାଧା ମାଇଁ? ହଇ କି ବାପ ଧନ? ଇଟା ହେଲା ସତ୍ୟ ଯୁଗର କଥା। ହଁ, ହଁ, ହଁ। ମୋର ବାପା ଥିଲେ କଶ୍ୟପ। ହଇ ଗୋ। କଶ୍ୟପ। ଏବଂ ମା ଥିଲେ ଅଦିତି। ତୁମର ମା ବାପା ଆର ଜନ୍ମରେ। ହଏ, ହଏ। ହଁ, ହଁ। ତ ନଦୀ ତଟରେ ଯାଇକରି ଯେତେବେଳେ କୁସ୍କରଟା କାଟି କରି ଶୁଖେଇ ଦେଇକରି ତପସ୍ୟାରେ ବସିଛନ୍। କୁସ୍କର ବେଲେ ଏନ୍ତା ସେ ବିହା ଦିନ ବଟୁ ପିନ୍ଧାସନ୍। ହଁ, ବଟୁ କୁହାଯାଏସି, କୁସ୍କର କୁହାଯାଏସି। ଓହୋ, ହୋ, ହୋ। ତ କୁସ୍କର କାଟିକରି ଯେତେବେଳେ ଶୁଖେଇ ଦେଇକରି ସେମାନେ ତପସ୍ୟାରେ ବସିଛନ୍, ହଁ, କପିଳା ନାମକ ଗାଈ ଆସିକରି ତାଙ୍କର କୁସ୍କରକୁ ଭକ୍ଷଣ କରିଦେଲା। ହଁ, ହଁ। ଭୋକ ଜାନେ କଷା। ତ ଯେତେବେଳେ ଋଷି ତପସ୍ୟାରେ ଉଠିକରି ଦେଖୁଛନ୍ ଯେ ତାଙ୍କର କୁସ୍କର ନାହିଁ, ସେ ଜାଗାରେ ଗୋଟେ କପିଳା ଗାଈ ଅଛି। ବେଲେ କୁସ୍କରକେ ଖାଇ ଦେଇକରି ଆରାମ ସେ ପଡ଼ିଛେ। ଆରାମ ସେ ପଡ଼ିଛେ। ତ ଋଷି ସହି ନି ପାରିଲେ, ହଁ। ଆମେ କେଡ଼େ କଷ୍ଟରେ କାଟିକରି ଆଣିକରି ଶୁଖେଇଥିଲୁ, ତୁଇ ଖାଇଦେଲୁ ବୋଇଲେ। ଆହା। ଆଉ ବାନ୍ଧିକରି ଗୋଟେ ଖୁଟାରେ ମାଡ଼ ମାରୁଛନ୍। ସାମାନ୍ୟ କୁସ୍କରଟେ ଖାଇଦେଲା ଯେ ଗାଈକେ ବାନ୍ଧିକରି ମାଡ଼ ମାରୁଛେ। ବାନ୍ଧିକରି ମାଡ଼ ମାରୁଛନ୍। ଋଷି ହଉ କି ମୁନି ହଉ କି ଯେ ହଉ କି ଦାମୁର ଯେ କୌଣସି ଲୋକ, bad man bad idea, good man good idea। ବେଲେ ଯାହାର ଖରାପ ଚଲନ ଥିଲେ ଗୋଟେ ଗୋଟେ ବୁଲି ଦେଖବୁ ନା, ଏନ୍ତି ରୋଡେ ନାଇଁ ଚାଲତେ, ଟେକି ଟେକି ଚାଲୁଥିବେ, ତାଙ୍କର ହବିଆ ବୁଦ୍ଧି ହେଟା। ନିଜର ଜିନିଷଟେ ଯଦି ସାଇତି କରି ରଖିଥିବ ଗୋ ମାଇ, ଅନ୍ୟ ଲୋକଟେ ନେଲେ ଯେନ୍ତା କଲେ ବି ଟିକେ ବାସସି। ଏଟା କା ବାସବା, ଖରର ଖର କରିକି ଖେଇଦେଲା। ତ ଯେତେବେଲେ ଖୁଟାରେ ବାନ୍ଧି କରି ନେଇକରି ମାଡ଼ ମାରୁଛନ୍ କପିଲା ଗାଈକୁ, କପିଲା ଗାଈର ମା ହେଲେ ସୁରଭି ଗାଈ। ଆହା। ଠିକ୍ 10 ହାତ ଦୂରୁ ଦେଖା ପାଇଲେ ଯେ କପିଲାକେ ମାଡ଼ ମାରବାଟା। ମା ସହି ପାରବେ ନିଜର ମା? କ୍ରୋଧରେ ଜର ଜର ହେଇଗଲେ ସୁରଭି ଗାଈ। ହଁ। ସାମାନ୍ୟ କୁଷ୍କର ପାଇଁ ମୋର ଝିଅକେ ଏତେ ମାଡ଼ ମାରୁଛ। ଓହୋ। ଆଗୋ କ୍ରୋଧେ ସୁରଭି ଶାପ ଦେଇଥିଲେ, କଂସ ହସ୍ତେ ବନ୍ଦୀ ହେବୁ ବଇଲେ। ଆହା, ହେବୁ ବଇଲେ। ଆଦିତି କଶ୍ୟପ ଏ ଦୁହେଁ ଜାଣ। ଜାଣ। ଏ ଦେବକୀ ବସୁଦେବ ହେଲେ ପୁଣ ଗୋ, ତୋ ଆଗେ ଦେଲି ବୁଝାଇ। ଆହା। ଆଗୋ ପୂର୍ବ ଶାପ ପାଇଁ ଦଣ୍ଡ ଭୋଗୁଛନ୍ତି। ଓହୋ। ମୁକ୍ତ ଭାଗବତେ ରହି ରାଧିକେ ଲୋ, ଈଶ୍ୱର ଭିତରେ ବହି। ମାଇ ଗୋ, ହଁ। ତ ସୁରଭି ଗାଈ ଅଭିଶାପ୍ୟ କାରଣରୁ ସେହି ଆଦିତି ଏବଂ କଶ୍ୟପ ଦ୍ୱାପର ଯୁଗରେ ଦେବକୀ ବସୁଦେବ ରୂପରେ ଜନ୍ମ ହେଲେ। ହୟ ଗୋ। କଂସ ରାଜା ସେହିପରି ଦ୍ୱାଦଶ ଶିଙ୍କୁଳିରେ ବାନ୍ଧିଥିଲେ ଆଉ କୃଷ୍ଣଙ୍କୁ ଦେବକୀ ଜନ୍ମ କରିଥିଲେ। ଯେନ୍ତା କପିଲା ଗାଈକେ ସେମାନେ ବାନ୍ଧିଥିଲେ, ଏଇ ଜନ୍ମରେ କଂସ ତାଙ୍କୁ ବାନ୍ଧିଲା। ହଁ, ଅଭିଶାପ୍ୟ କାରଣରୁ। ହେଲେ ବନ୍ଧା ବନ୍ଧି ହେଲେ ଯେ ହେଲା। ହେଲେ ତମର ଇ ମା ପଲସଦା। ଯଶୋଦା। ଖୁଦ୍ ପେଜ୍। ଯଶୋଦା। ହଁ, ଯଶୋଦା ଆରୁ ନନ୍ଦ ରାଜା କା ପୁଣ୍ୟ କରିଥିଲେ ଯେ ତମକେ ଜନମନ ନେଇ କରି କରି ବି ୟାସ୍ ଖାନା ମୁନଗା ଡାଲ। ପୁଅ ପରିକା ପାଇଲେ। ଯେ ମାଇ ଗୋ, ଟିକେ ଲବଣୀ ଭୁଞ୍ଜେଇ ଦିଅ ଗୋ ମାଇ, ତାପରେ ଇଟା କହିଦେମି ଗୋ ଧନ। ନାଇଁ, ଆଗ କୁହ, ଇହାଦେ ଡବକୁଛେ ତେଲ। ଡବକୁଛେ ତାହେଲେ? ହଁ, ତତଲା ତତଲାଟା ଦେଲେ ଖାଇବ ଆଉ ଯିବ, ହେଲା। ରାଧା ମାଇ ଶୁଣ ମୋର କଥା। ଭାଜି କରି ଲବଣୀ ବାବୁ ଲାଗି। ଆଗ ମୂର୍ଖକୁ ନ ରୁଚେ ପୁରାଣ ଗୀତା। ରାଧା ମାଇ ଶୁଣ ମୋର କଥା। ଆଗ ମୂର୍ଖକୁ ନ ରୁଚେ ପୁରାଣ ଗୀତା। ରାଧା ମାଇ ଶୁଣ ମୋର କଥା। ତ୍ରେତୟାରେ ମୁହିଁ ଶ୍ରୀରାମ, ପିତୃ ସତ୍ୟେ ଗମିଲି ବନ। ତ୍ରେତୟାରେ ମୁହିଁ ଶ୍ରୀରାମ, ପିତୃ ସତ୍ୟେ ଗମିଲି ବନ। ପଞ୍ଚବଟୀଠାରେ ସୀତାଙ୍କୁ ହରାଇ, ସୀତାଙ୍କୁ ହରାଇ। ଆଗ ଭ୍ରମିଲୁ ବଣରେ କରିଣ ଚିନ୍ତା। ରାଧା ମାଇ ଶୁଣ ମୋର କଥା। ମୂର୍ଖକୁ ନ ରୁଚେ ପୁରାଣ ଗୀତା। ରାଧା ମାଇ ଶୁଣ ମୋର କଥା। ସେଇ ଥିଲେ ରାମଚନ୍ଦ୍ର। ପିତୃ ସତ୍ୟ ପାଳନ କରି ଆମେ ଯାଇଥିଲୁ ବନବାସ। ଯୁବା କାଳରେ ହରିନେଲା ସୀତାଙ୍କୁ ରାବଣ। ସେଇ ସମୟରେ ପ୍ରଭୁ ରାମଚନ୍ଦ୍ର ସୀତା, ସୀତା, ସୀତା କରି ପଞ୍ଚବଟୀ ଅରଣ୍ୟରେ ମତେ ଖୋଜୁଥିଲେ। ସେଇ ସମୟର କଥା ଅସ୍ତୁ ଶ୍ରବଣ। ହଇକି ସେହି ତ୍ରେତୟା ଯୁଗର ଜାନକୀ? ହଁ। ଯେତେବେଲେ ମୁଇଁ ତ୍ରେତୟା ଯୁଗରେ ରାମ ରୂପେ ଜନ୍ମ ହୋଇଥିଲି ରାଧେ, ତୁମେ ଜାନକୀ ସୀତା ରୂପରେ ଜନ୍ମ ହେଇଥିଲ। ହଁ। ଯେତେବେଲେ ଶିବ ଧନୁ ଭାଙ୍ଗି ତୁମକୁ ବିବାହ ହେଇଥିଲି ଧନ, କେତେ ସୁନ୍ଦର, ପୁଣି କପାଲ ଲିଖନ କେ କରିବ? ପିତୃ ସତ୍ୟ ପାଳବା ପାଇଁ 14 ବର୍ଷ ବନବାସ ଗଲି। ହଁ। ତୁମର ସାଙ୍ଗେ ମୁଇଁ ବି ଯାଇଥିଲି। ହଁ, ହଁ। ପଞ୍ଚବଟୀ ବନରେ ଯେତେବେଳେ ବାସସ୍ଥାନ କରିଥିଲି ଅଗସ୍ତି ମୁନିଙ୍କର ମତରେ, ସେମାନେ କହିଥିଲେ ଗୋଦାବରୀ ତଟରେ ପଞ୍ଚବଟୀ ଠାରେ ତୁମେ ବାସସ୍ଥାନ କଲେ ସବୁ ସୁବିଧା ହେବ ରାମଚନ୍ଦ୍ର ବୋଲିଥିଲେ। ତ ଲକ୍ଷ୍ମଣ ଯାଇକରି ଚନ୍ଦନ କାଠ ଆଣିକରି, କୁସ୍କର ଆଣି, ବିଡ଼ା ଆଣିକରି ସେମାନେ କୁଡ଼ିଆଟା ନିର୍ମାଣ କରି ରଖିଛନ୍। ତ ସେହି ସମୟରେ କାଣା ହେଇଛେ ଜାନିଛ? କାଣା ହେଲା? ରାବଣ ଯୋଗୀ ବେଶରେ ଆସି ତୁମକୁ ହରଣ କରି ନେଇଗଲେ ଗୋ ରାଧେ। ମତେ। ହରଣ କରିନେଲେ ଆର୍ ଗୁଣନ ଯୋଗ ବିଯୋଗ ଲସାଗୁ ଗସାଗୁ। ହରଣର ଅର୍ଥ ହେଲା ଚୋରି କରି ନେଇଗଲେ ସଖା। ମତେ ପୁଷ୍ପକ ବିମାନରେ ବସେଇ କରି ହଁ, ନେଇଗଲେ। ତ ସେହି ସମୟରେ କାଣା ହେଇଥିଲା ଜାନିଛ? କାଣା ହେଇ? ତୁମକୁ ସୀତା, ସୀତା ବୋଲି ଘୋର ଅରଣ୍ୟରେ ଖୋଜୁଛୁ ଗୋ ଧନ। ତୁମେ କାନ୍ଦୁଥିଲ କେନ୍ତା, ଏନ୍ତା କରୁଥିଲ? ନାଇଁ, ସୀତା, ସୀତା କହି କାନ୍ଦି କାନ୍ଦି ତମକୁ ଖୋଜୁଥିଲୁ। ମତେ? ହଁ। ଝଟଲେ ହେଇଯାଇଥିଲା ନା? ତ ସେହି ସମୟରେ କାଣା ହେଇଥିଲା ଜାନିଛ? କାଣା ହେଇଥିଲା? ଯାହାକେ ଦେଖିଲେ ତାହାକେ ପଚାରୁଥିଲୁ, ବବା, ସୀତା ଦେଖିଛ? ସୀତା ନାଇଁ। ଯାହାକେ ଦେଖିଲେ ଗଛ, ଗିରି, ବନ, ପାହାଡ଼, ଲତା, ଜୀବଜନ୍ତୁ, ସମସ୍ତ। ବନ ଗିରି ହେ ଲତା ଗିରି, ମୋ କାନ୍ତ ଗଲେ। ତ ମାଇଁ ଗୋ, ସେହି ସମୟରେ କି ଦୁର୍ଘଟଣା ଘଟିଥିଲା ଜାଣିଛ? କି ଦୁର୍ଘଟଣା ହେଲା? ସୁବାହୁ ଗୋପାଳ ଥିଲା ଗୋ, ଆମ୍ବଙ୍କୁ କ୍ଷୀର ପାନ ଦେଲା। ସୁବାହୁ ଗୋପାଳ ଥିଲା ଗୋ, ଆମ୍ବଙ୍କୁ କ୍ଷୀର ପାନ ଦେଲା। ଭକତି ଚିତ୍ତରେ ମାଗିଥିଲା ବର, ମାଗିଥିଲା ବର। ବର ଯାଚି ଦେଲୁ ବୁଝିବେ ଶ୍ରୋତା, ରାଧା ମାଇ ଶୁଣ ମୋର କଥା। ମୂର୍ଖ ପୁନରୁଚେ ପୁରାଣ ଗୀତା, ରାଧା ମାଇ ଶୁଣ ମୋର କଥା। ହଇକି ରାଧା ମାଇ। ବାପ ଧନ। ସେହି ପଞ୍ଚବଟୀ ବନକୁ ଲାଗିକରି ଗୋଟେ କୁଟିଆ ଆଶ୍ରମ ଗାଡ଼ି କରି ଗୋଟେ ଗଉଡ଼ ଲୋକ ରହୁଥିଲେ। ତାଙ୍କର ନାଁ ହେଲା ସୁବାହୁ ଗୋପାଳ ଏବଂ ତାଙ୍କର ପତ୍ନୀଙ୍କ ନାଁ ହେଲା ସୁରୁଚି। ସୁରୁଚି ଆଉ ସୁବାଳ। ହଁ, ସୁବାହୁ ଗୋପାଳ। ତ ଯେତେବେଳେ ସେମାନେ ଥିଲେ, ତ ରାମଚନ୍ଦ୍ର ସୀତାଙ୍କୁ ଖୋଜି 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 ତାଙ୍କର ଆଶ୍ରମକେ ପହଞ୍ଚି ଗଲେ। ତ ଯାଇକି ପଚାରିଦେଲେ, "ମୋର ସୀତାକେ ଦେଖିଛ କେ?" ବୋଇଲେ। ତୃଷା ଆସୁରେ ପ୍ରଭୁଙ୍କର ତଣ୍ଟି ଶୁଖି ଯାଉଥିଲା ଗୋ ମାଇ। ସୁସ୍ ଲାଗୁଥିଲା ରାମଚନ୍ଦ୍ର। ହଏ, ହଏ। ତ କ୍ଷୀର ନୀର ସେମାନେ ଜଳପାନ କରାଇଥିଲେ ରାମଚନ୍ଦ୍ରଙ୍କୁ। ସୁବାହୁ ଗୋପାଳ। ହଁ, ହଁ। ତ ସୁବାହୁ ଗୋପାଳ ଏବଂ ସୁରୁଚି ଥିଲେ, ବନ୍ଧ୍ୟା ଥିଲେ। ତାଙ୍କ ଘରେ ପୁଅ ଝିଅ ନାଇଁ। ପୁଅ ଝିଅ ନାଇଁ ଥାଏ। ରାମଚନ୍ଦ୍ରକୁ ଖାଇବା ପିଇବା ପାଇଁ ସବୁ ଦେଲେ। ହଁ, ହଁ। ରାମଚନ୍ଦ୍ରଙ୍କୁ ଖାଇବା ପିଇବା ପାଇଁ ଦେଲେ। ଆଉ ରାମଚନ୍ଦ୍ରଙ୍କର ଚରଣ ପଡ଼ିଗଲା, ପ୍ରଭୁ, ତୁମ ପରି ପୁତ୍ରରେ ଯଦି ଆମ କୁଳରେ ଜନ୍ମ ହେବା, ଆମର ଜୀବନଟା ଧନ୍ୟ ହେଇଯାତା ପ୍ରଭୁ ବୋଇଲେ। ତ ରାମଚନ୍ଦ୍ର କାଁ ବୋଇଲେ, ଏଇ ଯୁଗରେ ତ ସମ୍ଭବ ନାହିଁ। ଦ୍ୱାପର ଯୁଗରେ ଯେତେବେଳେ ମୁଇଁ ଦେବକୀଙ୍କର ଉଦରରୁ ଜନ୍ମ ହେମି, କିନ୍ତୁ ତୁମ ଉଦରରୁ ଜନ୍ମ ନ ହେଲେ ମଧ୍ୟ ମୁଁ ତୁମର ପୁଅ ବୋଲାମି ବୋଲିକରି ପ୍ରଭୁ ବର ଯାଚି ଯାଇଥିଲେ। ଓହୋ, ବୋଇଲେ ମୁଇଁ ତ ଜନ୍ମ ତ ଦେବକୀ ଗର୍ଭରେ ହେବି, ତମେ ମତେ ପୁଅ ରୂପରେ ପାଇବ ବୋଲିକରି ଆଶୀର୍ବାଦ କଲେ ସୁବାହୁ ଗୋପାଳଙ୍କୁ। ହଁ, ହଁ, ବରଦାନ ଦେଇଥିଲେ। ତ ଯେତେବେଳେ ଦ୍ୱାପର ଯୁଗ ହେଲା ରାଧେ, ସେଥିର୍ଲାଗି ଦେବକୀ ଆଉ ବସୁଦେବଙ୍କର ଉଦରରେ ଜନ୍ମ ହେଇକରି ନନ୍ଦରାଜା ଏବଂ ଯଶୋଦା ରୂପରେ ଜନ୍ମ ହେଇଥିଲେ। ଆଉ ଯଶୋଦାଙ୍କର କୋଳରେ କୃଷ୍ଣ ବଢ଼ିଥିଲେ। କେନ୍ ପୁରାଣରେ ଲେଖା ଅଛି ଏଟା? କେନ୍ ପୁରାଣ ଜାଣିଛ? କେନ୍ ପୁରାଣ? ଆଗୋ ଗୋପାଲେ ଓଗାଲେ ପ୍ରମାଣ ରହିଛି ଗୋ ନାରୀ ରତନ। ସତେ। ଗୋପାଲେ ଓଗାଲେ ପ୍ରମାଣ ରହିଛି ଗୋ ନାରୀ ରତନ। ବୋଲେ ବିବିସର ଡଙ୍ଗର ପଡ଼ାର, ଡଙ୍ଗର ହେଲ ହେ ଶ୍ୟାମ ଝଗଡ଼ି, ଝଗଡ଼ି, ତୁମେ ଝଗଡ଼ି ମାତ୍ର ହେଲ ହେ ଶ୍ୟାମ ଝଗଡ଼ି। ମାଇ ଗୋ। ବାବୁ ଗୋ। ତୁମେ ଜାଣା ପଚରାଇଲ ସେଟା କହିଦେଲି ଗୋ ଧନ। ଶୁଣଲ ତ? ଶୁଣଲି। ଏବେ ମୁଇଁ ବି ତମକୁ ଗୁଟେ କଥା ପଚରାମି। ମତେ? ହଁ, ହଁ। ତୁମେ ପଚରାଇବ? ହଏ ଗୋ। କିସଟା ପଚରାଇବ? ମାଇ ଗୋ। ହଁ। ରାଧା ମାଇ ଗୋ, ମୋର ଧନ ଗୋ। କଥା କହବ ହନ, ଏ ମୋର ସୁନାରେ ରାନୀ ଗୋ, କଥା କହବ ହନ। କାଏ କଥା ଗୋ? କହ ରାଧା ମାଇ ସିନ୍ଦୁର ଜନମ, କହ ରାଧା ମାଇ ସିନ୍ଦୁର ଜନମ। ବିଭା ନାରୀ ଗୋ, ନାରୀ ଗୋ, କେତେ ଜାଗାରେ ଦିଏ ପୁଣ। ଏ ରାଧା ମାଇ ଗୋ, ମାଇ ଗୋ, କହ ସିନ୍ଦୁର ଜନମ। ଲେ ଲେ ଲହରୀ ଲହରୀ, ଆହା ମୋର ଆମ। ନାଇଁ, ନାଇଁ, ହେନ୍ତା ନାଇଁ। ଲେ ଲେ ଲହରୀ ଲହରୀ ଆହା ମୋର ପୁଚୁଡ଼ି ସେମି। ହେନ୍ତା ହେସି। ମାଇ ଗୋ, ତୁମେ ତ ବିବାହିତା ସ୍ତ୍ରୀ ଗୋ ଧନ। ହଁ। ସମସ୍ତେ ଯେତେ ମା ଭଉଣୀ ସମସ୍ତେ ଅଛୁ, ଆମେ ବିବାହିତ ନାଇଁ। ହଁ, ତୁମେ ହେଲ ବିବାହିତା ସ୍ତ୍ରୀ। ତ ଯେନ୍ ମଥାରେ ଯେନ୍ ଗୁଟେ ଜିନିଷଟେ ନାଇଁ ଲଗେଇଛ କେ ଗୋ ମାଇ? କାଏଁ ଜିନିଷ ଗୋ? ସିନ୍ଦୁର। ଲାଲ ଲାଲ ଦିଶୁଛେ ଯେ ଗୋ ଧନ। ଲାଲ ଲାଲ ପାତଲ ଘଣ୍ଟା। ଲାଲ ଲାଲ ସିନ୍ଦୁର କିଏ ଘିନି ଦେଲା ରେ ଟେଂ ଟେଂ ଟେଂ। ଏଟା କେବଳ ନିଜ ସ୍ୱାମୀଙ୍କର ଅଧିକାର। ତ ଯେନ୍ ସିନ୍ଦୁରଟା ମଥାରେ ଧାରଣ କରିଛ ଗୋ ମାଇ, ସିନ୍ଦୁରଟା ପ୍ରକୃତରେ କେନୁ ଜନ୍ମ ହେଲା? ଅଲଗା ବର୍ଣ୍ଣ ନେଇ ହେଇକରି, ବର୍ଣ୍ଣ କହିଲେ ରଙ୍ଗ, ଅଲଗା ବର୍ଣ୍ଣ ନେଇ ହେଇକରି ଲାଲ ବର୍ଣ୍ଣ କେନ୍ତା ହେଲା? ଏ ସିନ୍ଦୁର କଲିଆ କେ ଯେ ନି ହେଲା କି ହଲଦିଆ କେ ଯେ ନି ହେଲା, କଲର ବି ନି ହେଲା କି ଶାଗୁଆ କେ ଯେ, ଲାଲ କେ ଯେ ହେଲା ଯେ କଥା ପଚରିଛନ୍ ବାବୁ। ସିନ୍ଦୁର ତ ଜନ୍ମ ହେଲା, ଲାଲ କେନ୍ତା ହେଲା କହେବ? ହଁ। ପୁଣି ମହିଳା ମାନେ। ମହିଳାରେ ଗାଡ଼ସା। ଆମେ ମହିଳା, ମହିଳା ମା ମାନେ। ଓ, ମିଷ୍ଟେକ୍ ମାଇ ଥୋ। ବିବାହିତା ମା ମାତା। ହଁ, ବିବାହିତା ମା ମାତା ମାନେ କେତେ ଜାଗାନେ ଲଗାବାର କଥା। ହଁ। କେନ୍ ସମୟରେ ଲଗାବାର କଥା, କେନ୍ତି ଲଗାବ, କେନ୍ତା କରି ଲଗାବ, ବସି କରି ସେ ଲଗାବ, ଶୁଇ କରି ସେ ଲଗାବ। ତମକୁ ହେତେ କଥା କିଏ ଶିଖା? ତମକୁ ମାଇଝି ଜନ୍ମ କରୁଥିଲା କେ? କରୁଥିଲା ନା ଯେ ଗୋ ମା, ମୁଇଁ ନେ ବୋଲତେ, ନେଲେ ମୋର ମା ମୋକା ନନି କରମି ନା ବୋଲୁଥିଲା, ଆର୍ ଅଧା ଫିଟିଂ କରିଥିଲା ନା, ସବୁ। ମାଇ ଗୋ, ପଚାରିବାର ତାତ୍ପର୍ଯ୍ୟ ହେଲା ଏଇଟା ଯେ, ହଁ। ସମସ୍ତେ ଜ୍ଞାନୀ ଜନମାନେ ଜାନନ୍ତି ଶାସ୍ତ୍ର, କିନ୍ତୁ ସଭା ମଧ୍ୟରେ କଲେ ସମସ୍ତେ ନି ଜାନଲା ଲୋକ ବି ଜାନସନ୍ ବୋଲିକରି ସେଥିର୍ ଲାଗି କହେବାର୍ ଲାଗି ବାଧ୍ୟ। ଶୁଣବ? ହଁ, ହଁ। ହିଆ ଆମର କଲା ବଦନ। ଆହା, ଆହା, ଆହା। ଆହା ଆମର କଲା ବଦନ। ମଥାର ସିନ୍ଦୁର କହୁଛେ ଶୁଣ, ମୋର କଲା କାନୁ କଲା ବଦନ। ଇ ମୋର ମଥାର ସିନ୍ଦୁର କହୁଛେ ଶୁଣ, ମୋର କଲା କାନୁ କଲା ବଦନ। ଏ ପିଲା, ହଁ। ମନ ଧ୍ୟାନ ଦେଇକରି ଶୁଣୁଥାଅ। ଆଗୋ। ଜାତି ରଜଋତୁ ଜାତ ଗୋ, ବାବୁ ସିନ୍ଦୁର ବୋଲି ଶୁଣ ତ। ଯେତେବେଲେ ପାଣି, ପବନ, କୀଟ, ପତଙ୍ଗ, ଜୀବ, ପରମ ପୃଥିବୀରେ କିହେ ଜନ୍ମ ନାହିଁ। ନିହାତି, ନିହାତି, ନିହାତି। ସର୍ବ ପ୍ରଥମେ ଧରା ପୃଷ୍ଠରେ ଆଦି ଏବଂ ଅନାଦି ଜନ୍ମ ହେଲେ। ଆଦି ହେଲେ ଯେ ମାତା, ମାତା। ଅନାଦି ହେଲେ ଯେ ପିତା। ପିତା। ଆଦି ମାତା ଯେତେବେଲେ ରଜବତୀ ହେଲେ, ହଁ, ହଁ। ତାଙ୍କର ରଜଟା ବସୁଧାରେ ପଡ଼ିକରି ଶୁଖିଗଲା। ହଇ ଗୋ। ଆଦି ମାତାଙ୍କ ରଜ ଯେତେବେଲେ ଶୁଖି ଯାଇଛି, ହଁ, ହଁ। ସେ ଜାଗାରେ ସିନ୍ଦୁରଟା ଜାତ ଜନ୍ମ ହେଲା। ଜନ୍ମ ହେଲା। ଆଦି ମାତାଙ୍କ ରଜ ଯେନ୍ତା ଲାଲ ବର୍ଣ୍ଣ, ହଁ, ହଁ। ଲାଲ ବର୍ଣ୍ଣ। ସେଥିପାଇଁ ସିନ୍ଦୁର ମଧ୍ୟ ଲାଲ ବର୍ଣ୍ଣ। ଲାଲ ବର୍ଣ୍ଣ। ଲାଲ ବର୍ଣ୍ଣ ହେଲା। ଆଗୋ ଆଦି ରଜରୁ ତ ଜାତ ଗୋ, ବାବୁ ସିନ୍ଦୁର ବୋଲି ଶୁଣ ତ। ବ୍ରାହ୍ମଣ ଦେଲେ ଗୋ ମୋର ମା ସୂତା, ବ୍ରାହ୍ମଣ ଦେଲେ ଗୋ ମୋର ମା ସୂତା। ସବୁ ଅଳଙ୍କାର ତୁମେ ଜାଣ ଗୋ ମୋର କର ବଦନ। ତୁମେ ଫେରିଯ ତୁମ ସଦନ ଗୋ ମୋର ମନମୋହନ। କହିକି ବାପ ଧନ କଲା କାହ୍ନୁ। ହଁ, ହଁ। କହିକି ରାଧାମେ। ସିନ୍ଦୁରଟା ସିନା ଆଦି ମାତାଙ୍କ ରଜରୁ ଜନ୍ମ ହେଲା। ହଇ ଗୋ। ହଁ, ହଁ। ମାକେ ଛାଡ଼ି କରି ଗଲେ ଆମେ ଶାଶ ପାଏସୁଁ। ହଁ। ବାପାକେ ଛାଡ଼ି କରି ଗଲେ ଶ୍ୱଶୁର ପାଏସୁଁ। ହଇ, ହଇ। ହଁ, ହଁ। ଭାଇକେ ଛାଡ଼ଲେ ଦିଅର। ହଁ। ଭଉଣୀକେ ଛାଡ଼ଲେ ନନନ୍ଦ। ହଇ। ଲାଟ୍ରିନ୍ ବଦଲେ ଲାଟ୍ରିନ୍, ବାଥରୁମ୍ ବଦଲେ ବାଥରୁମ୍, ଘର ବଦଲେ ଘର, ଯେନ୍ଟା ସବୁ କିଛି। ଆଚ୍ଛା, କାହାକେ ଛାଡ଼ି କରି ଗଲେ ଆମେ ସ୍ୱାମୀ ପାଏସୁଁ? ନିଜର ବୁଢ଼ା ଦାଦାକେ ଛାଡ଼ି କରି ଗଲେ ମୁନୁଷ ବୋଲବାଟା ମିଲସି। ବୋଇଲେ ସେ ବୁଢ଼ା ଦାଦା ଏନ୍ତି ଆଦର କରସି କି ନି? ନାଇଁ ଖେଇ କରି ଖୁଆବା କି ନି ମୁନୁଷ? ହଇ। ନାଇଁ ଶୁଇ। ବୁଢ଼ା ଦାଦାର ବଦଲାତି ବୁଢ଼ା ଦାଦା ବି ମିଲସି। ହଁ। ଆମେ ବଂଶକେ ଯେତେବେଲେ ଛାଡ଼ି ଦେମା, ହଇ ଗୋ। ଅନ୍ୟ ବଂଶ କରି ଯିମା, ବୋଇଲେ ଆମକୁ ସ୍ୱାମୀ ମିଲସି। ହଏ ଗୋ ମାଇ, ଖାଲି ବୁଢ଼ା ରଜାକୁ ସୋର କରୁଛ, ବୁଢ଼ା ରଜା ତ ନାଇଁ ଆସବା ନ ଗୋ। ବହୁତ ଦିନ ହେଲା ଛାଡ଼ି ଦେଲେ ଗୋ। ହଁ, ବୁଢ଼ା ରଜା ଖାଲି ସୋର କରୁଛ। ବୁଢ଼ା ରଜା ବେଶୀ। ତ ଏ ପିଲା, ହଁ, ହଁ। ତ ସ୍ୱାମୀ ଠାରୁ ଅତି ମୂଲ୍ୟବାନ ଜିନିଷ ହଉଛେ ସେ ଗୋଟେ ସ୍ତ୍ରୀ ପାଇଁ ଶଙ୍ଖା ଏବଂ ସିନ୍ଦୁର। ହଁ। ସିନ୍ଦୁର। ସିନ୍ଦୁର ଯେତେବେଲେ ଆମେ ଧାରଣ କରସୁଁ, ହଇ ଗୋ। ଆଜିକାଲି ମା ମାନେ, କେନ୍ ମା ମାନେ ମାଚିସ୍ ଖାଡ଼ି, ବାଢ଼ୁନ କୁଟି, ନାନା ଦ୍ରବ୍ୟରେ ବ୍ୟବହାର କରୁଛନ୍ ସିନ୍ଦୁର। ହଁ, ହଁ। ମୋର କନିଆ ବିଡ଼ି ନେ ଲଗେଇ ହେସନ୍ ଯେ ଗୋ। ଆଜି ଶୁଣୁଥ, ଶାସ୍ତ୍ରରେ କବି ପ୍ରମାଣ ଦେଲେ। କାଇଁ ବୋଲି କି ଆମର ପାଞ୍ଚଟା ଆଙ୍ଗୁଠି ଅଛି, ପଞ୍ଚ ପଞ୍ଚ ପାଣ୍ଡବ। ପଞ୍ଚ ପାଣ୍ଡବ। ଯୁଧିଷ୍ଠିର, ଭୀମ, ଅର୍ଜୁନ, ନକୁଳ, ସହଦେବ। ହଁ। ଆଉ ସେ ମଧ୍ୟରୁ ବହୁତ ସୁନ୍ଦର ଦେଖିବା ପାଇଁ ନକୁଳ। ହଇ ଗୋ। କେନ୍ଟା ନଲକୁଆ? ନକୁଳ, ଇ କନିଷ୍ଠ ଆଙ୍ଗୁରେ ସିନ୍ଦୁର ଧାରଣ କରାଯାଏସି। ଶାସ୍ତ୍ରରେ କବି ପ୍ରମାଣ ଦେଲେ। ହଁ, ହଁ। ତ ସିନ୍ଦୁରକେ ଧାରଣ କରବାର ଆଗରୁ ମା ମାନଙ୍କୁ ମୁଁ ଯାହା ଜାଣିଛେ ପାଞ୍ଚଟା ନିୟମ ତମକୁ ବୁଝେଇ କରି କହି। ହଁ, କହ ଗୋ। କେନ୍ ନିୟମ? ସର୍ବପ୍ରଥମେ ପୂର୍ବ ଦିଗକେ ଚାହିଁ କରି ସିନ୍ଦୁରକେ ଧାରଣ କରବାର କଥା। ହଁ। ଇଟା ବାସି ବୁସା ଖେଇ କରି କେ? ଓଏ, କ୍ୟା ବୋଲସି? ତୁମେ ବଢ଼ିଆ ସମଝସ। ଶୁଣୁ ତ, 1 ନମ୍ବରରେ ପୂର୍ବ ଦିଗକେ ଚାହିଁ କରି ସିନ୍ଦୁର ଧାରଣ କରବାର କଥା। ହଁ, ସେଟା କାଣା? 2 ନମ୍ବରରେ ଗାଧି ପାଧି କରି ଆସି କରି ଯେତେବେଲେ ଆମେ ସିନ୍ଦୁର ଧାରଣ କରସୁଁ କି, ହଁ। ଇ ବାଲଟା ଯଦି ଓଦା ଥିଲା ସମୟରେ ସିନ୍ଦୁର ଧାରଣ କରେ, ସେଟା ଅମଙ୍ଗଳ। ହଇ ଗୋ। ଆଚ୍ଛା, ଏମର୍ଜେନ୍ସି କାମ ଅଛେ, ବିହା ଘର ଗୁରା ଯିବାର ଅଛେ ବେଲେ ହେ ମୌକାକେ କେନ୍ତା କରବେ? ତୁମର ହେ ଏମର୍ଜେନ୍ସି ବଡ଼ ହେଇଗଲା ଯେ ତୁମର ଏଇ ନିୟମକେ ଉଲ୍ଲଙ୍ଘନ କରବ? ନାଇଁ, ଏବେ ମୋର କନିଆକେ ଗରମ ମସିନ ଗୋଟେ ଆନିଦେବି ମୁଇଁ। 3 ନମ୍ବରରେ ସିନ୍ଦୁର କାହାଠାରୁ ଉଧାରି ଆଣବାଟା ନାଇଁ। ହଁ। ଏ ଦିନ କାମ ଚଲାଲେ। ନାଇଁ, ନାଇଁ, ନାଇଁ। 4 ନମ୍ବରରେ, ହଁ। ଆଜିକାଲି ତ ମା ମାନେ ଟିକେ କଲିଯୁଗ ଟିକେ ବଢ଼ି ବସୁଛେ, ପୁଣ୍ୟ ଅଂଶଟା କମିଯିବା ଆର୍ ପାପ ଅଂଶଟା ବଢ଼ିଯିବା ବୋଲିକରି ମାଲିକାରେ କବି ପ୍ରମାଣ ଦେଇଛନ୍। ଯେତେବେଲେ ଇ ପୁଣ୍ୟ ଅଂଶଟା ଇହାଦେ କମି କମି ବି ଯାଉଛେ, ପାପ ଅଂଶଟା ବଢ଼ି ବଢ଼ି ବି ଯାଉଛେ। ଆମର ତି ପାଇବାରେ କମଲା ନା ମୋର ତି। ତମକୁ ଜଣା ପଡୁଛେ ସବୁ କମି ଯାଉଛେ। ସବ୍ କମିଗଲା, ପାପ ପୁଣ୍ୟ ସବ୍ କମିଗଲା। ଏବେ ଯେ ସବ୍ ମୁଇଁ ତ୍ୟାଗ କରିଦେବି। ଫ୍ୟାସନ ଜମାନା ହେଇଗଲା, फैशन बढ़ाओ तो तनख्वाह मिलेगा। मिलेगा। ମା ମାନେ ସିନ୍ଦୁରକେ ଆଜିକାଲି ଏନ୍ତା ଇନ ଟିକେ ଦି ହଉଛନ୍, ଭି କଟିଂ କରି ହେସନ୍। ହଁ, ହଁ। ନିଜର ସ୍ୱାମୀ ପାଇଁ ନିଜ ଗୋଟେ ସ୍ତ୍ରୀ ଯେତେ ଲମ୍ବା ପର୍ଯ୍ୟନ୍ତ ସିନ୍ଦୁର ମାଙ୍ଗ ଭରବେ, ହଇ ଗୋ। ସେତେ ସ୍ୱାମୀର ମଙ୍ଗଳମୟ ହେସି। ମଙ୍ଗଳମୟ ହେବା। ଇ ଆମର ବାବୁ ଲୋକେ ଇ ଗାଁକେ ବୁଡ଼ାବା ଲାଗି ବୁଦ୍ଧି ଶିଖେଇ ଦିଏଛନ୍। ଶାସ୍ତ୍ର କଥା, ପୁରାଣର କଥା କହିଦେ। ଓଏ ଗୋ, 80 ଟଙ୍କା ହେଲା ନା ସିନ୍ଦୁର ଡବା। 80 ଟଙ୍କା ହେଲା? ଇବାର 3 ଦିନେ ଯଦି ଫୁକି ଦେବେ ବେଲେ ସିନ୍ଦୁର ସେ ଘେନସୁ କି ପରିବାର ସେ ଚଲାସୁ, ଛୁଆ ପୁତା ଇବାର କେ ଦୁହି କରି ଖେଇ ଦୁଛେ ଡେଲି 50, 60, 70, 80। ଯେ ତମର 80 ଟଙ୍କା ବଢ଼ିଲା କେ? 5 ନମ୍ବରରେ ଆଜିକାଲି ତ ଆଇନା ଦେଖିଲେ ହିଁ ସିନ୍ଦୁର ଧାରଣ କରବେ। ଯଦି କୌଣସି ପୁରୁଷ ପିଲା ଯଦି ପଜାଡ଼େ ଅଛନ୍, ଆଇନାରେ ଯଦି ତାଙ୍କର ଚିତ୍ରପଟ ଆସୁଛି, ସେଇ ସମୟରେ ସିନ୍ଦୁର ଧାରଣ କରବାଟା ଉଚିତ ନୁହେଁ, ସେଟା ବି ଅମଙ୍ଗଳ ହେସି। ଇ ପାଞ୍ଚଟା ନିୟମ ସିନ୍ଦୁର ଧାରଣ କଲା ସମୟରେ ପାଳନ କରବାର କଥା ବିବାହିତ ନାରୀମାନେ। ଯେ କେତେ ଜାଗା ନେ ଲଗା ହେବାର କଥା? ପାଞ୍ଚଟା ଜାଗା ଥି। କେନ୍ କେନ୍ଟା? ହଁ, ସବୁ ପାଞ୍ଚ ପାଞ୍ଚ। ସେ ପାଞ୍ଚଟା ଜାଗା କେନ୍ଟା ଗୋ? ଚାଲ ତୋର ତି ଜାଗା ଦେଖମୁ। ସର୍ବପ୍ରଥମେ ଆମେ ଯେ ସ୍ୱାମୀ ପାଇଁ ମାଙ୍ଗରେ ଭରସୁଁ। ହଁ। ହଁ, ସେଟା କହେସନ୍ ପତି। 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 ଏଟା କ୍ୟା ପତି? ପତି ନିଜର ସ୍ୱାମୀ ପାଇଁ। 2 ନମ୍ବରରେ ମଥାରେ ଦେସୁଁ, ସେଟା କହେସନ୍ ସତୀ। ସତୀ। ଚୁଡ଼ିଆ ସତୀ। ନାଇଁ, ସତୀ ସ୍ତ୍ରୀ, ପତିବ୍ରତା ନାରୀ। 3 ନମ୍ବରରେ ଭଗବାନକେ ପୂଜା ଅର୍ଚ୍ଚନା କରି ସାରିଲା ପରେ ଭକ୍ତି ମନରେ ଗଳାରେ ଲଗାସୁଁ। ହଁ, ହଁ, ହଁ। ସେଟା କହେସନ୍ ଭକ୍ତି। ଭକ୍ତି। 4 ନମ୍ବରରେ ଯେତେବେଲେ ଆମେ ବୟୋଜ୍ୟେଷ୍ଠ ବୁଢ଼ା ବୁଢ଼ୀ ହେଇଯିମା, ହଁ। ଗୁରୁଙ୍କ ଠାନୁ କର୍ଣ୍ଣ ମନ୍ତ୍ର ଦୀକ୍ଷା ନେବା ଲୋକ ସିନ୍ଦୁର ଚନ୍ଦନ ମିଶିକରି କର୍ଣ୍ଣରେ ଦିଆଯାଏସି। ହଁ ଗୋ। ସେଟା କହେସନ୍ ଦୀକ୍ଷାତି। ହଁ। 5 ନମ୍ବରରେ ନିଜର ସ୍ୱାମୀର ମଙ୍ଗଳ ପାଇଁ ଶଙ୍ଖାରେ ଦେଇକରି ଭଗବାନକେ କାମନା କରସନ୍ ଯେ ଇ ଶଙ୍ଖା ସିନ୍ଦୁର ମୋର ସବୁଦିନ ବଞ୍ଚି ରହୁ, ମୋର ସ୍ୱାମୀ ଯେନ୍ ଆଡ଼େ ଗଲେ ବି ମଙ୍ଗଳମୟ ହଉ। ମଙ୍ଗଳମୟ ହଉ। ଇଟା କହେସନ୍ ଶଙ୍ଖାବତୀ। ପତି, ସତୀ, ଭକ୍ତି, ଦୀକ୍ଷାତି ଆଉ ଶଙ୍ଖାବତୀ। ଶଙ୍ଖାବତୀ। ଏହିପରି ଜାଣ ଜନ ହୋ ସତେ ପୁରାଣ ଅଟେ ବିଧାନ। ଏହିପରି ଜାଣ ଜନ ହୋ ସତେ ପୁରାଣ ଅଟେ ବିଧାନ। ଯାହା ଜାଣିଥିଲି କହିଲି ବୁଝାଇ, ଯାହା ଜାଣିଥିଲି କହିଲି ବୁଝାଇ, ସତେ ଶୁଣୁଥିବେ ସଭାର ଭାଇ ହୋ, ମୋର ମନ ଶୁଣ। ତାଙ୍କୁ କହୁଛେ ସିନ୍ଦୁର ଜନମ ଗୋ, ମୋର ମୋହନ ଶୁଣ। ବାବୁ। ମାଇ ଗୋ। ଶୁଣଲ ତ? ହଏ ଗୋ ମାଇ। ସିନ୍ଦୁର କଥା। ଶୁଣଲି। ଦେଖ, ତମକୁ ଗୁଟେ କଥା ମୁଇଁ ଆଗରୁ କହି ଦଉଛେଁ, ଆମର୍ ଘରକେ ଆଣବାରଟା ଆନୁ। ତୁମେ ଖୁଚଖୁଚ, ଚୁଲଚୁଲ, ମୁଲମୁଲ ନାଇଁ ହଉଥିବ। ଆମ ଘରେ ପୂଜା ଘର ଅଛେ, ପୂଜା ଘରେ ଅନେକ ପ୍ରକାର ଭଗବାନ ପାଇଁ ଆମେ ଭୋଗ ରାଗ କରସୁଁ। ହେ ପୂଜା ଘରକେ ନାଇଁ ସମ୍ବ ତୁମେ। ହଁ, ହଁ। ଆଗୋ ଶୁଣି ରାଧିକା ହୋଇଲେ ମୌନ। ମଦନାରତେ ନନ୍ଦ ନନ୍ଦନ ରାଗେ କବାଟ କମାଇଲେ ଲାତେ। ଗଲା ଖଞ୍ଜା ସହିତେ ଶ୍ୟାମ ଭିତରକୁ ଗଲେ। ଉଠ ରାଈ ବୋଲି ବେନି ଭୁଜ ତୁଲି ନାରାୟଣ ନାରାୟଣ। ଯାଇ ପଲଙ୍କ ପରେ ବସିଲେ ନାରାୟଣ। ଦୟାକରି କର୍ତ୍ତା ମହାଶୟଙ୍କୁ ବିଶେଷ ବିଶେଷ ଅନୁରୋଧ କରାଯାଉଛି, ଯେନ୍ ଛୁଆ ଲାଗି ଆମେ ଆଜି ବେଞ୍ଜାରନ୍ଦନ ନୃତ୍ୟ ମଞ୍ଚସ୍ଥ ହେଲା, ସେ ଛୁଆକେ ଟିକେ ଆଣବେ ଯେ ଭଗବାନଙ୍କ ଠାରୁ ସେ ଆଶୀର୍ବାଦ ଲାଭ କରବା। ତାହାକେ ନଚାମୁ ଡେଗାମୁ ସବୁ କର୍ମୁ, ଆନବ ବାବୁ ଟିକେ। କେତେ ଦୂର ଅଛି ତାଙ୍କର ଘର? ଶରଣ ଦେଖି ମରଣ ଟିକେ ଯିବ। ହେ ଗୋ। କେ ଜାନେ ମାମୁଁ ଲୋକ। ଶରଣ ମରଣ ଟିକେ ଯିବ। ଆଣ ସେ ଆମର ସେ ନବଜାତ ଶିଶୁ ପୁତ୍ରଙ୍କୁ। ଶରଣ ଦେଖି ମରଣ ଦେ। ସରଗ ଦେଖି ନରକ ଦେ, ଥରେ ତୋ ଡୋରି ଲଗେଇ ନେ। ମା, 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 ନେ ତୋ କୋଳକୁ ନେ। ମା, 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 ନେ ତୋ କୋଳକୁ। ରାଧେ। ଶରଣ ଦେଖି ମରଣ ଦେ। ଜୀବନ ବାଟ ଜାଣିଛି ମାଲୋ, ତୋ ଚରଣ ତଲେ ଶେଷ, ତୋ ଚରଣ ତଲେ ଶେଷ। ମୋ ଜୀବନ ବାଟ ଜାଣିଛି ମାଲୋ, ତୋ ଚରଣ ତଲେ ଶେଷ, ତୋ ଚରଣ ତଲେ ଶେଷ। କିଛି ଦେଇ ନାହିଁ ବୋଲି ତୁହି ମାଗୋ, କରିବିନି ମନ ଦୁଃଖ, କରିବିନି ମନ ଦୁଃଖ। ଶହେଠୁ ଦେଖି ଶୂନ୍ୟଠୁ ଦେ, ପାପକୁ ଦେଖି ପୁଣ୍ୟକୁ ଦେ, ଥରେ ତୋ ଡୋରି ଲଗେଇ ଦେ। ମା, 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 ନେ ତୋ କୋଳକୁ ନେ। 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 ନେ, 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 ମା ତୋ କୋଳକୁ ନେ। ନବଜାତ ଶିଶୁ କନ୍ୟା ବା ବାଳକକୁ ଆଣ। ଆ, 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 ଆ। ବ୍ରହ୍ମରୁ ଶୁଭୁଛି ଶୁଣ, ଓମ୍ ସାଇନାଥ। ବ୍ରହ୍ମରୁ ଶୁଭୁଛି ଶୁଣ, ଓମ୍ ସାଇନାଥ। ସେ ନାଦରେ ହଜିଯାଏ ସେ ନାଦରେ ହଜିଯାଏ ତ୍ରିଲୋକ ଶବଦ। ବ୍ରହ୍ମରୁ ଶୁଭୁଛି ଶୁଣ, ଓମ୍ ସାଇନାଥ। ବ୍ରହ୍ମରୁ ଶୁଭୁଛି ଶୁଣ, ଓମ୍ ସାଇନାଥ। ପବନର ପ୍ରତିଧ୍ୱନି ସାଗର ମନ୍ଥନ। ମେଘର ଦୁନ୍ଦୁଭି ଅବା ପୃଥ୍ୱୀର କମ୍ପନ। ଆ, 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 ଆ। ପବନର ପ୍ରତିଧ୍ୱନି ସାଗର ମନ୍ଥନ। ମେଘର ଦୁନ୍ଦୁଭି ଅବା ପୃଥ୍ୱୀର କମ୍ପନ। ପରମ ବ୍ରହ୍ମ ଯାଏ ଶୁଣ, ପରମ ବ୍ରହ୍ମ ଯାଏ ଶୁଣ, ଶୁଭେ ନାହିଁ ନାଦ। ବ୍ରହ୍ମରୁ ଶୁଭୁଛି ଶୁଣ, ଓମ୍ ସାଇନାଥ। ବ୍ରହ୍ମରୁ ଶୁଭୁଛି।